ଫ୍ରେଣ୍ଡସ୍, ଜୁହାର, ଜୟ ମାତା ଦର୍ଶିନୀ। ଆପଣମାନେ ସବେ କେନ୍ତା ଅଛନ୍? ମୁଇଁ ଆଶା କରୁଛେ ଆପଣମାନେ ସବେ ଭଲରେ ଥିବେ। ମୁଇଁ ବି ପୁରାପୁରି ବହୁତ ଭଲ୍ ଅଛେ। ବାଜିଛି 4, 1 ମିନିଟ୍ କମି ଅଛି 4 ବାଜିବାର ଲାଗି। ଦେଖୁନ୍, ପୁରା କେତେ ଅନ୍ଧାର ଅଛେ ତାର୍। ଆମେ ଉଠଲିନ ଗୁରୁବାର ପୂଜା ଲାଗି ଗାଧି ଗୁଧା କରି, ଅଲତା ଉଲତି ମାଖି କରି ରେଡି, ଚୁଡ଼ି ଚୁଡ଼ା ସେଟ୍ କରି କରି। ଦେଖୁନ୍, ଘରେ କାଟିଛେଁ ଝୁଟି, ଭଟାନେ କାଟିଛେଁ ଝୁଟି, ପୂଜା ସାମାନ ଏଟା ଅଛି। ଆଉ ଏବେ ମୁଇଁ ପୂଜା କରମି, ପେନ୍ ଗରି ଆନିଛେଁ, ତାପରେ ଫିର୍ ଆଇଲେ ଆପଣଙ୍କର ସାଙ୍ଗେ କଥା ହଉଛେଁ। ଦେଖୁନ୍, ଭଟାନେ ପୂଜା କରବାର୍ ଲାଗି ରେଡି କରିନ ସାମାନ ପତର, ଆଇଲେ ଭିତରଟା କରମି। ଦେଖୁନ୍। ମୋର୍ ଲକ୍ଷ୍ମୀ ବସା ହେଇଗଲା। ଆଉ ଏବେକାନ୍ ଭୋଗ ଲଗେଇ ଦଉଛେଁ, ପ୍ରସାଦ ଦେଇ ଦଉଛେଁ। ତାରପରେ ଭୋଗ ଟିକେ ବନାମି, ଖିରି ଲଗାମି ଏଛେନ୍ ଫଲମୂଲରେ ଭୋଗ ଲଗଉଛେଁ। ଆପଣଙ୍କୁ କେନ୍ତା ଲାଗଲା ଟିକେ କମେଣ୍ଟ କରବେ। ବେଶୀ ଭିଡିଓ କରି ନି ପାରି, ଯେହେତୁ କି ଲକ୍ଷ୍ମୀ ପୁରାଣ ଶୁଣୁଥିନି। ବହି ନି ଆନବାର୍, ଆର୍ ଥରକେ ଆନମି। ଫ୍ରେଣ୍ଡସ୍, ମୁଇଁ ଭୋଗ ଲଗେଇ ଦେଲିନ ଏଛେନ୍, ଖିରି ଆଉ ଭାତ, ଦାଏଲ୍, ଖଟା।